ଜୁହାର, ଜୟ ମା ସମଲେଇ। ଆଜି ସକାଲୁ ସକାଲୁ ମୁଇଁ ବାହାରି ପଡ଼ସି ଆମର୍ ଗାଁକେ। ବହୁତ ଦିନ ପରେ ଘରକେ ବାହାରି ପଡ଼ଲି, ବାକି ଘରେ କାହାକେ ବି ନି କହି ଯେ ମୁଇଁ ଯାଉଛେ ବୋଲି। 3 ଘଣ୍ଟା ପରେ ପହଞ୍ଚି ପଡ଼ଲା ପରେ ଏବେ ଚାଲ ସବକର୍ ରିଆକ୍ସନ୍ କାଣା ହଉଛେ ଯେ ଦେଖମା। ଆମର୍ ବାବୁ ଘର ସ୍କୁଲରେ କାଣା ପ୍ରୋଗ୍ରାମ ହଉଥିସି ଯେ ସେ ବାହାରିଥିସି କୃଷ୍ଣ। ଆର୍ ଆମ କୃଷ୍ଣ ବାବୁର ତ ସବୁ ଦାନ୍ତ ମୂଷା ନେଇଯାଇଛେ। ତାରପରେ ମୁଇଁ ଗୁଟେ ସେଉ ଖାଇକରି ହେଇଗଲି ଫ୍ରେଶ। ଫ୍ରେଶ ହେଇ ସାରଲା ପରେ ଆମେ ଟିକେ ସଭେ ମିଶିକରି ଖାଇନେଲୁ ପଖାଲ ଭାତ। ଭାସିଗଲା ସେଇଠୁ। ଖାଇ ସାରଲା ପରେ ମୋର୍ ବ୍ୟାଙ୍କରେ ଟିକେ କାମ ଥିସି ଯେ ଆମେ ପଲେଇଗଲୁ ବ୍ୟାଙ୍କ। ବ୍ୟାଙ୍କରେ କାମ ସାରଲା ପରେ ଆମେ ବାହାରି ଆଇସୁ ବାହାରକେ, ଆର୍ ମୋର୍ ପାଣ୍ଡା ଛୁଆ ଟିକେ ଷ୍ଟାଇଲ ମାରିଦେସି। ହେନୁ ବାହାରଲା ବେଲକେ ଆମେ ଦେଖଲୁ ଜଣେ ସୁନ୍ଦରୀକେ, ଯାହାର ଜନସେବା କେନ୍ଦ୍ରରେ କାମ ଅଛେ, ଇନକେ ପଲେଇ ଆସବ। ଆର୍ ଆସଲା ପରେ ମୋର୍ ନାଁଟା କହିଦେବ, ତୁମର କାମ ବହୁତ ଭଲସେ ହେଇଯିବା।